ଆମେ ତ ଗୋ ପରର ରସିଆ, ମୋର୍ ପଛେ ତୁମେ ଧାଇଁରି। ଏ 16 ସହସ ଗୋପୀର ଠାନୁ ମାହି ଗୋଟି ଗୁଟା ସୁନ୍ଦିରୀ। ମଥାନା ଫୁଟାନି, ନାଇଁ ଦେଖା ସଜନୀ, ନାଇଁ ଦେଖା ସଜନୀ, ନାଇଁ ଦେଖା ସଜନୀ। ଏ ତମକୁ ଲଜ୍ଜାରୁ କରିଛେ ବାରି, ଦେଖ ଦେଖ କରୁଛେ ହୁରି। ମୁଇଁ କେତେ ଲଜ୍ଜାରୁ ପାର କରିଛେ ମୋର୍ ମାଇ ଘରକେ। ତ ଇ ଗପ ପୁରା ହୁରି ପଡ଼ି ଯାଉଛେ ଯେ କୃଷ୍ଣଚନ୍ଦ୍ର ଭଗବାନ ରାଧାକେ କେତେ ଲଜ୍ଜାରୁ ପାର ନାଇଁ କରିଥା। ଏ କଳା କାହ୍ନୁ କା ରସିଆ ବୋଲି ଦେଖ ଦେଖ ପଡୁଛେ ହୁରି। ଏ ମୁଇଁ ତ ଗୋ ପରର ରସିଆ, ମୋର୍ ପଛେ ତୁମେ ଧାଇଁରି। ଆରେ କେନ୍ତା ଧାନ ଦିନେ ତୁମର ଲୁଗା ଯେତେ ମୁଇଁ ଗଛେ ଦେଇଥିଲି ବାନ୍ଧି। ବାବୁରେ, ଦିନେ ମୋର୍ ମାଇମାନେ ସହଳା ଶାସ୍ତ୍ର କବିମାନେ ଦିନେ ଯମୁନାକେ ଗାଧି ଯାଇଛନ୍। ହଏ, ହଏ। ସବୁ ଲୁଗାପଟା ଯେତେ ହେ ଯମୁନା ଖଣିରେ ଥୁଇଦେଲେ, ଆର୍ ପାନ୍ ଭିତରକେ ଉଲଗ୍ନ ହେଇକରି ପଶଲେ। ହଉ, ପିଲା ପରଛା ଥୁଇ ଦେଇଥିଲେ। ପରଛା, ପରଛା ଥୁଇ ଦେଇଥିଲେ। ହାତରେ। ହାଁ? ଆରେ କେନ୍ତା ଧାନ ଦିନେ ତୁମର ଲୁଗା ଯେତେ ମୁଇଁ ଗଛେ ଦେଇଥିଲି ବାନ୍ଧି। ଯେତେବେଲେ ଗାଧିକି ଖଣିକି ଆଇଲେ, ଗାଧଲା ବେଲକେ ହେ ସମୟରେ ଗୁଟେ ଧୁମଧୁମି ଧୁକା ଆସିଥିଲା। ଯେ ମୁଇଁ ଭାବିଲି, ଆମର ପରାର ପୁକେଲ ମାନେ କାଲେ ଇ ଧୁକା ଯଦି ଉଡ଼େଇ ନେଇଯିବା, ତାଙ୍କର ଲୁଗାପଟା ବେଲେ ଗାଁକେ ନଙ୍ଗଲା ହେଇଯିବେ କା ବୋଇଲି, ମୁଇଁ ଆନଲି ଆର୍ ଗଛେ ବାନ୍ଧିକିରି ରଖି ଦେଇଥା। ତାର ପଛେ ଦେଲି ଯେ ପିନ୍ଧିକିରି ଗଲେ। କେଡ଼େ ବଡ଼ ଲଜ୍ଜାରୁ ତମକୁ ପାର କରିଛେ କହ ତ? ହଁ, ନାଇଁ। ହଁ। ଆରେ କେନ୍ତା ଧାନ ଦିନେ ତୁମର ଲୁଗା ଯେତେ ମୁଇଁ ଗଛେ ଦେଇଥିଲି ବାନ୍ଧି। ସେ ଲୁଗା କେନ୍ତା କରି ମାଗି ଆନେ ଜାଣିଛୁ? ଆରେ ଦିଅ ଦିଅ ବୋଲି ଗୁଲଗୁଲା ହେଇ ମତେ ମାଗୁଥିଲ କାନ୍ଦି କାନ୍ଦି। ଦିଅ ଗୋ, ଦିଅ ଗୋ। କେନ୍ତା କରୁଥିବେ, ନାଇଁ କରୁଥିଲ? ଆରେ ଦିଅ ଦିଅ ବୋଲି ଗୁଲଗୁଲା ହେଇ ମାଗୁଥିଲ କାନ୍ଦି କାନ୍ଦି। ଯେତେବେଲେ ଗୁଲଗୁଲା ହେଇକରି ମାଗଲେ, ମୁଇଁ କାଁ ବୋଲି ଜାଣିଛ? ହେନ୍ତି ମାଗଲେ ମୁଁ ନାଇଁ ଦିଏ। ତୁମେ ସୂର୍ଯ୍ୟ ଦେବତାକେ ଦୁହି ହାତ ଟେକିକରି ଯଦି ଜୁହାର କରବ ବୋଲେ ତମର ଲୁଗା ଦେମି। ଇ ହେଲା କମ୍ପର କୁତିଆ। ଆଁ? ଇ ହେଲା କମ୍ପର କୁତିଆ। ନାଇଁ ରେ ବାବୁ, ସୂର୍ଯ୍ୟ ଦେବତାକୁ ମୁଇଁ ଜୁହାର କର ବୋଇଲି। ହଁ, ତାଙ୍କର ଦେହରେ ନାଇଁ ରଖିନି ବସ୍ତ୍ର। ତ ଯେତେବେଲେ ମାଗୁଥାନ୍, ହେନ୍ତା ଦୁହି ହାତ ଟେକିକରି ଜୁହାର କଲେ, ତାପରେ ଯାଇକରି ଲୁଗା ଦେଇଛେଁ। କେଡ଼େ ବଡ଼ ଭକ୍ତିଆ ତୁଇ। ଆରେ କେନ୍ତା ଦିନେ ଧନ ତୁମର ଲୁଗା ଯେତେ ଗଛେ ଦେଇଥିଲି ବାନ୍ଧି। ଦିଅ ଦିଅ ବୋଲି ଗୁଲଗୁଲା ହେଇ ମାଗୁଥିଲ କାନ୍ଦି କାନ୍ଦି। ଦିଅ ଦିଅ ବୋଲି ଗୁଲଗୁଲା ହେଇ ମାଗୁଥିଲ କାନ୍ଦି କାନ୍ଦି। ପରାଧୁକେ ବୋଲି ସବୁ ଫିରେଇ ଦେଲି, ପରାଧୁକେ ବୋଲି ସବୁ ଫିରେଇ ଦେଲି, ସବୁ ଫିରେଇ ଦେଲି, ସବୁ ଫିରେଇ ଦେଲି। ଏଥର ମଥାନେ କା ବାହାଦୁରୀ ଦେଖ ଦେଖ। କହେବି ବୋଲେ ତ ମାଇ ବଢ଼େ କାନ୍ଦବେ। କହ, କହ, କହ। ହେଁ? କହ, କହ। ହେ ତମର ଜନମ ଦିନର କଥା କାଣା କହେମି ଗୋ, ନାଇଁ ଦିଶୁଥିଲା ତୋର ଆଖି। ଯେତେବେଳେ ମୋର୍ ମାଇ ଜନମ ହେଲେ, ଦୁହି ଆଖି ନାଇଁ ଦିଶୁଥା। ତୁଇ କେନ୍ତା କଲୁ? ତାକର ମା ନାଇଁ କ୍ଷୀର ବି ନାଇଁ ଖାଉଥାନ୍। ହଁ। ହେଲେ ନାରଦ ଆସିକି ଯେତେବେଳେ ମୋର୍ ମାକେ କହେଲା, ହେଦିନ ମୁଇଁ ଜନମ ହେଇଥାଁ, ମୋର୍ ନାହି ବି ନାଇଁ କାଟି ଆର୍ ମୋର୍ ମା ତରସର ଦେଖିଗଲା ମୋର୍ ମାଇକେ। ସୁନ୍ଦରୀ ଟୁକେଲଟେ ଜନମ ହେଇଛେ ରେ, କାଁ କରସୁ, ଆଖି ନାଇଁ ଦେଖବାର୍ କି କ୍ଷୀର ବି ନାଇଁ ଖାଇବାର୍ ବୋଇଲେ ମୋର୍ ମା ମତେ ହେତା ବୁହିଆ ତାକର ଘରକେ ଗଲା। ହେଁ? ହେତା ଜନମ ଦିନର କଥା କାଣା କହେମି ଗୋ, ନାଇଁ ଦିଶୁଥିଲା ତୋର ଆଖି। ଆର୍ କୁଲେ ଧରି ତୋର ମା କାନ୍ଦୁଥିଲା, ତୋର ମା କାନ୍ଦୁଥିଲା ବସି। ବାବୁରେ, ଆରେ କୁଲେ ଧରି ତୋର ମା କାନ୍ଦୁଥିଲା, ହେ ତୋର ବୁଆ କାନ୍ଦୁଥିଲା ବସି। ଅନ୍ଧିଟା ବୋଇଲେ, ତାର ବୁଆ ଇଆଡ଼େ ପିଢ଼ାରେ କାନ୍ଦୁଛେ, ତାର ମା ଇଆଡ଼େ କୁଲେ ଧରିଛେ କାନ୍ଦୁଛେ। ଇ ସମିଆକେ ମୋର୍ ମା ମତେ ଧରିକି ଯେତେବେଲେ ଗଲା, ଅଧା ଧୁରୁ ଦେଖିଦେଲି ଆର୍ ମାରିଦେଲି ଡେବରି ଆଖି ଯେନ୍ତା। ମୋର୍ ମାଇ ଟୁଣୁମ କରି ଆଖି ଦିଶିଗଲା। ହେଁ? ହଁ, ହଁ। ବାବୁରେ, ଆରେ କୁଲେ ଧରି ତୋର ମା କାନ୍ଦୁଥିଲା, ବୁଆ କାନ୍ଦୁଥିଲା ବସି। ମୋର୍ ମା କ୍ଷୀର ଖାଇ ତୁଇ ବସିଛୁ, ମୋର୍ ମା କ୍ଷୀର ଖାଇ ତୁଇ ବସିଛୁ, ଖାଇ ତୁଇ ବସିଛୁ, ଖାଇ ତୁଇ ବସିଛୁ। ଯେନ୍ତା ମୋର୍ ମାଇ ଆଖି ଦିଶିଗଲା, ମୋର୍ ମା କାଁ କଲା ଜାନିଛୁ? ମୋର୍ ମାଇକେ ଆନଲା ଗୁଟେ ସ୍ତନରେ, ମୋର୍ ମା ଗୁଟେ ସ୍ତନ ଖୁଆଲା, ଆର୍ ଇଆଡ଼େ ମୁଇଁ ଗୁଟେ ସ୍ତନ ଖାଉଥିଲି। ଆର୍ ମୁଇଁ ମାରୁଥା। ହେ ମୋର୍ ମାର୍ କ୍ଷୀର ଖାଇଲା କେ ଯାଇକରି ବଚିଛନ୍, ଫେର୍ ଆମର୍ ଠାନେ ମୋର୍ ମାଇ ବାହାଦୁରୀ ଦେଖାସନ୍। ହେଁ?